ତୋର ଦି ଖୁଟା। କେନ୍ତା କହ, ଆରେ ମହାରାଜ ଆଦେଶ ଦେଲେ ତୁଇ କେନ୍ତା ପିଟିବି? ମହାରାଜ, ଆଦେଶଟା ଇଆଡ଼େ ଦେଇଥିତେ ବେଲେ ଠିକ୍ ହେଇଥିତା, ଇଆଡ଼େ ଉଠେନଟେ ବାହାରିଥିଲା ମହାରାଜ। ଉଠାନଟା ଛାଡ଼ିଗଲା। ଉଠେନଟା ଛାଡ଼ିଗଲା ମହାରାଜ। ତ କାମୁଡ଼ି ଦେ, ଉଠାନ ଅଛେ କେଁ ଦେଖ ତ। ଏ ପୋଜ ରକତ କାଣା କାଣା ବାହାରିଗଲା ନା ମହାରାଜ? ମହାରାଜ, ଶୁଣ, ଏମାନଙ୍କୁ କହିଦିଅ କି ମଦ ନାଇଁ ପିଇବେ ବୋଲିକରି କହିଦିଅ। ଏମାନେ କାଁ ବୋଲବେ ଗୋ? ମଦ ବି ପିଉଛୁ ଗୁର୍ଦୁ। ବେଲେ ମଦ ନାଇଁ ପିଏ, ଖାଲି କୁସୁନା ପିଇମି ମହାରାଜ। ତୁଇ ଖାଲି ମାଝି କିରିଆ କର। ହଁ। ମାଝାନୁ ମଦ ନାଇଁ ପିଏ ବୋଲେ। ନାଇଁ ମହାରାଜ, ମୁଇଁ ମରି ଯିମି ଯଦି ପିଇ ଦେଲା ବେଲେ। ମାଝି ନାଇଁ, ମାଝି। ମାଝି ନାଇଁ। ମାଝି କିରିଆ, ମାଝି ମାନେ କେନ୍ତା କିରିଆ କରସନ୍? ଓହୋ, ହେନ୍ତା କିରିଆ। ହଁ, କର। କେନ୍ତା କରମି କିରିଆ ମହାରାଜ? ମାଝି ମାନେ କେନ୍ତା କରି କିରିଆ କରସନ୍ କି ତାକର ବରର ଆଗମୁରେ, ତାକର ଭାଇଟା ମାନଙ୍କର ଆଗମୁରେ। ଏ କରବାର କଥା ମହାରାଜ। ନାଇଁ, ତୁଇ କରବୁ। ମୁଇଁ ମଦ ପିଇସି ଭାଇ। ମଦ ପିଉଛେ? ଏ ଭାଙ୍ଗ ଖାଇସି, ଗୁଡ଼ାଖୁ କରସି। ହଁ, ହେତାକେ ବି କିରିଆ କରେ ବଲବ। ମୁଇଁ ଗୁଡ଼ାଖୁ ଖାଇଲା ଲାଗି କେ ଭାଙ୍ଗ ଖାଇଲା ଲାଗି? ମହାରାଜ। ଏଇ, ଇଟା କରବ। ବସ୍। ଇନକେ କାଣା ଆନଛୁ, ପହୁଞ୍ଚେଇଛୁ? ତୋତେ କାଣା ଡର ଭୟ ନାଇଁ? ଠିକ୍, ଠିକ୍। ପହୁଞ୍ଚ, ଠିକ୍। ବାପରେ, ଗୁଲାବ ଛାପଟା ଧରି ହେଇଛି ରେ। କାଏଁ ଛାପ ପିଇଛୁ? ଆଁ? କାଏଁ ଛାପ ପିଇଛୁ? ମାଛ। ଆରେ ଗୁଲାବ କେନ ପାଇଲୁ ସେନେ? ମହାରାଜ ହେ ଦେଲା। ହେଇ, ହେଇ, କାନ ଧର। ମୁଡଗାଇ, ମୁଡଗାଇ, ତଲେ ମୁଡଗାଇ, ମୁଡଗାଇ ତଲେ। ମଦ ଆନିକରି ଦଉଛୁ, ମୂର୍ଖ। ଏଟାକେ କହିଥିଲି, ଗଞ୍ଜେଇ ଟିକେ ଆନିକରି ଦେବୁ ରେ ବେଟା। ତୋତେ ମଦ ଆନିକରି ଦେଲା। ଆଚ୍ଛା, ତୁଇ ହେଲାକେ କହିଥିଲୁ ମଦ ଆନିକରି ଗଞ୍ଜେଇ ଆନବୁ ବୋଲଥିଲୁ। ହଁ ମହାରାଜ, ଘରକେ ଗଲା ବେଲେ ପାକେଟଟେ ପୁଡ଼ିଏ ଦେବୁ ବୋଲିଥିଲି। ଆଚ୍ଛା, ଆଚ୍ଛା। ତୁଇ ଇଥିର୍ ସବୁ ହେଲେ ଡାକମି ପୁଲିସକେ। ନା ମହାରାଜ। ପୁଲିସକେ ଦେମି ତୋତେ। ହେଲା ମହାରାଜ, ଆଉ ନା ପିଏ ମହାରାଜ। ଆଉ ନା ପିଏ ତ? ଆଉ ନା ପିଏ। ଠିକ୍ ଅଛି। ଆରେ ଭର ରଖ ମହାରାଜ, ଆଉ ନା ପିଏ। କାଣା ଛାଡୁଛୁ ଏଟା? ମୁଇଁ ନା ପାରି ମହାରାଜ, ଏ ସାଉଣ୍ଡ ମାନଙ୍କର ଡିଷ୍ଟର୍ବ ହେଇଯାଉଛି। ମାନେ ଭର ଭରେଇ ଦେଇଛ। ଇଟା ଦରବାର ହେ, କାଣା ଛାଡୁଛୁ? ନା ମହାରାଜ, ସତେ ମୁଇଁ ନା ପାରି ମହାରାଜ, ସତରେ ମୁଇଁ ପାରିନି ମହାରାଜ। ମହାରାଜ, ଏମାନେ ହେନ୍ତା ପାରୁଥିସନ୍ ବୋଲିକରି ତ ତାକର୍ ଠାନେ ନାଇଁ ରହେ ବୋଲଛେ, ବୁଝଲ ତ? ଲେକିନ୍ କାଁ କରବ, ପତି ପରମେଶ୍ୱର ଥିସନ୍ ବୋଲିକରି ରହବାର୍ କେ ପଡୁଛି। ଆଉ ତୋର୍ ତୁଣ୍ଡଟା ବୋଲେ ମଲି ଫୁଲ ଫୁଲ କହୁଛି ବୋଲେ ନା? ପୁୟା ପୁୟା ଗନ୍ଧି ଯାସି ମହାରାଜ ତାର ମୁହଁ। ଛି ରେ, ଦେଖ ତ, ବାଲ୍ ଦେଖ ତ କେନ୍ତା ଦିଶୁଛେ। ହେଁ? ଏବାର ଭୁଡ଼ଭୁଡ଼ିଆ ମୁଡ଼ା। ମାକଡ଼ୁ ନାଇଁ ତ। ଇଟାକେ ଦେଖିଲେ ଭାବ ମାରୁଛେ, ହେଁ? କୋଉଠି ହେଇଛି? ମହାରାଜ, ମୁଁ ପାରୁନି ମହାରାଜ। ସେଟା ସାଉଣ୍ଡ ବାଲା ପଡ଼ପଡ଼େଇ ଦଉଛନ୍ତି ମହାରାଜ। ତମକୁ ଲଜ୍ଜା ସରମ ନାଇଁ ଲାଗବାର୍ କାଁ ଗୋ ମହାରାଜ, ସାଉଣ୍ଡ ବି ପାଡ଼ି ଦଉଛ ଯେ? ଓ ସାଉଣ୍ଡ ବାଲେ କାଁ ଭୁଲ କରବେ, ସେ ମୁଇଁ କାଁ କରମି ହୋ? ମହାରାଜ ସେଟାରେ ହସୁଛନ୍ତି, ଦେଖ, ସେମାନେ ଭଡ଼ଭଡ଼େଇ ଦଉଛନ୍ତି। ମହାରାଜ। କେନ୍ତା କରବ? କହ। ମୁଇଁ କହୁଛେ କି, ମଦ ଛାଡ଼ି ଦଉନ୍, ଆଉ ଆର୍ ମତେ ବି ଛାଡ଼ି ଦଉନ୍ ବଲ୍। ନାଇଁ, ନାଇଁ, ହେନ୍ତା ନାଇଁ କହେମି। କାଁ ହେଲେ ଛାଡ଼ି? କେତେ ତରସରେ ଗୁଟେ ଲୋକଟେ ମିଲିଛି ଜାଣିଛ ତ, ଏନ୍ତା ଛାଡ଼ି ଦେବୁ। ମଦ ଛାଡ଼ି ଦଉନ୍, ଆଉ ଘରକେ ଯିମୁ ଆମେ କଲେ କଲେ। କାଲି ମହାରାଜ, କାଲି ନା ସେ କିରିୟା କରୁଛେ, ପିଟା ମରା ନା କରବା ବେଲେ ନେମି ହେନ୍ତା। ମିଲି କହୁଛେ ମଦ ଛାଡ଼ି ଦେ। ହଁ। ତୁଇ ବୋଲଛୁ ପିଟା ମରା ନାଇଁ କର। ମହାରାଜ। ବୋଲେ ଦୁହି ଲୋକ କିରିୟା କରବାର୍ କେ ପଡ଼ବା। ହଁ। ବୋଲେ କିରିୟା କର ଦୁହି ଲୋକ। ମହାରାଜ, ମୁଇଁ କିରିୟା କରିଦଉଛେଁ। ହଁ। ତୁମର ଗୁଡ଼େ ହାତେ ଗୋଡ଼ ପଡ଼ବା ଗୋ, ତୁମର ଗୋଡ଼ ହାତ ବଡ଼ ହେବା ଗୋ। ମୁଇଁ ଆର୍ ନାଇଁ ପିଟେ, ଯଦି ଜବ ତକ୍ ମୋର୍ ପୁଅ ଥିବ ମାନେ ପିଟୁଥିମି, ବୁଝିଲ? ହେଲା, ମହାରାଜ କିରିୟା କର। ତୋର ବହୁତ ଡେରି, ଇ ବହୁତ ଡେରି କହେସି ପାଖେ, ଆରୁ ବାଢୁତି ଜିଭ୍ ଲାଲ କରିଦେସି ମୋର୍ ଭାଇ। ପଲାରେ ଏଇଟା ଆମର ଆଲୁ ନାଇଁ ତ। ନାଟକ କରି ଆଇଛେ। ତୁଇ କିରିୟା କର। ଯଦି ନା କା ମହାରାଜ, ଇ ମତେ ନେକ୍ସଟ କେଭେ ଯଦି ବାଢୁତି ପିଟଲା ନା କା, ତାର ଚଣ ନା କା ଏଡ଼େ ସେଉ ଲେଖା ନେଇଯିବା ମହାରାଜ। ହେଟା ନାଇଁ। କିରିୟା ହେ। ହଁ। ହେଟା କିରିୟା ହେ। ହଁ। ନାଇଁ ହେଲା। କାଏଁ କି ମହାରାଜ, ଦୁସରା କିରିୟା କର। ଏ ଟୁକେଲ ମାନଙ୍କର ଚଣ ଥିପାବାର ଥିସି ନା, କେନ୍ସି ବି ନାଇଁ। ମୋର୍ ଗୁଡ଼େ ହାତେ ପୋକ ପଡ଼ିଯିବା ବଲ। ହେଟା କିରିୟା ଗୋ। ହଁ, ତୋର ଗୁଡ଼େ ହାତେ ପୋକ ପଡ଼ିଯିବା। ନିଜେ ତ ମହାରାଜ ମୋର୍ ଗୁଡ଼େ ହାତେ ବୋଇଲା ନା। ତୁମର ବୋଲଛେ ଗୋ, ତୁମେ ହେନ୍ତା କିରିୟା କର। ହଁ, ମୋର୍ ଗୁଡ଼େ ହାତେ ନା କାଁ ଫୁଲ ପଡ଼ିଯିବା କାଲ। ଠିକ୍ ଅଛି। ଫୁଲ ନାଇଁ ଗୋ, ପୋକ ପଡ଼ବା। ଆଁ? ହେନ୍ତା କିରିୟା କରୁଛ। ହଁ, ତୋର ପୁଅ ପଡ଼ିଯିବା। କାଁ ବୋଲଛି ଯେ ତୋର ପୋକ ପଡ଼ିଯିବା। ହେଟା ତମେ କେନ୍ତା କରବେ ଗୋ? ହବା, କେ କେ ମତେ ବିହା ହବା ନାଇଁ ଆସ। କେ ନାଇଁ ବିହା ନାଇଁ ରହନା। ମହାରାଜ, କମେଡି ସରଲା ବେଲେ କେନ୍ କେନ୍ ଆଡ଼େ କଥା ନେଲାନ ଦେଖୁନ୍, ଫେରି ଅଧା ଘଣ୍ଟା। ଏ! ମହାରାଜ ଲାଗି ବୋଲି ମାଫ କରି ଦଉଛେ। ନାଇଁରେ କିନି। ମହାରାଜ, ମହାରାଜ, ମତେ ଆପଣଙ୍କୁ ମୁଇଁ ଆର୍ କାଣା କହେମି ମହାରାଜ, ମୋରଠୁ ଆପଣ ତ ନାଇଁ, ଆପଣଙ୍କର ମୁଇଁ ସନ୍ତାନ ହେ ମହାରାଜ। ମୁଇଁ ଇ ଇହ ଧାମ ତ୍ୟାଗ କରିଦଉଛେ ମହାରାଜ, ମୋର୍ କନ୍ୟାକେ ଆପଣ ନେକା ରାନୀ ବନିକରି ରଖନ୍ତୁ, ପଲଉଛେ। ସେ ତ ମୋର୍ ଝି ଏ। ମୁଁ କାହେଲା କନିଆ ବନମି ବୋ? ମହାରାଜ, ନାହେଲେ ଆପଣଙ୍କର ଦେଖୁଛନ୍ କି ସାମ୍ନାଥି ପଲେଇ ଆଉଛେ, ତାର୍ ଡର ଭୟ ଟିକେ ନାଇନ। ନିଜର ପୁଅର ସାମ୍ନାଥି ଆଏବା। ଶୁନ୍, ଶୁନ୍, ଶୁନ୍। ଝି ଯଦି ବାପ ଘରକେ ଯିବା ଆର୍ ମାନସି ଭୟତାକେ ଜାନିଛୁ, ନାଇଁ ଡରେ କାହାକେ। ହଁ ମହାରାଜ, ମୁଇଁ ମୋର୍ ଶ୍ୱଶୁର ଘରକେ ଆଇଛେ ମହାରାଜ। ହଁ। ହଁ। ତୋର୍ ଶ୍ୱଶୁର ଘରକେ ଆଇଛୁ ତ? ହଁ ମହାରାଜ। ଇ ଝାମେଲାଟା ପଟେଇକିରି ତୁଇ ନେବୁ କି ରଖବୁ? ଏ ଝାମେଲାଟା ପଟେଇ ଦଉନ୍ ମହାରାଜ, ଯାତ୍ରା ଦେଖିକରି ଯିବାର ଅଛେ ବାଉଁଶୁନୀକେ। ଠିକ୍ ଅଛେ, ନେଇକିରି ଯା। ହଉ ମହାରାଜ, ଠିକ୍ ଅଛେ। ଆମେ ଯାଉଛୁ, ହେଁ ବାପା, ଆମେ ଯାଉଛୁ। ହଁ। ଯାଉଛୁ ମହାରାଜ। ଆମେ ଆଉଛୁ, ହେଁ? ଚାଲ। ଆର୍ ପିଲା ବେଲେ ତ ଦେଖୁତ ନା କରବି ଯେ।